ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର୍ ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଆଜି ଟିଫିନ୍ କରମି, ଇଟା ସବୁ ସୁବିଧା କରିକି ରଖିଛେଁ। ବିରି ଚାଉଳ ବାଟିଛେଁ, ଅରୁଆ ଚାଉଳ ଆଉ ବିରି। ଚକେଲ୍ ତ ସମସ୍ତେ କରୁଥିବେ, ଦୁଇ ଗିନା ଚାଉଳ ଦେଲେ ଗିନେ ବିରି ଦେସନ୍, ହେନ୍ତା କରିଛେଁ ମୁଇଁ ବି। ଆଉ ଚନା ଦେଲେ ହେଟା ସିଝେଇକି ରଖିଛେଁ। ଆଉ ମସଲା ସବୁ ଅଦା, ଲେସୁନ୍, ପିଆଜ୍ କରି ହେଟା ବାଟିଛେଁ। ଆଉ ପାତଲ୍ଘଣ୍ଟା ଯେନ୍ତା ମସଲା ତରକାରୀ କରସନ୍ ହେନ୍ତା ସବୁ କରିଛେଁ, ଅଧିକା କିଛି ନାଇଁ। ଆଉ ଦେଖୁନ୍, ହେଟା ତରକାରୀ ବସେଇ ଦେଲିନ। ହେଟା ଇଆଡ଼େ ପିଆଜ୍ ଭାଜିକିରି ମସଲା ଅଦା, ଲେସୁନ୍, ପିଆଜ୍‌କେ ଦେଲିନ, ଆଉ ଇଆଡ଼େ ଚକେଲ୍ କରିଦେଇଛେଁ। ଦୁହି ଆଡ଼େ ନାଇଁ କଲେ ସକାଳ ବେଲଟା ଟିକେ ନାଇଁ ହୁଏ ସୁବିଧା। ଚକେଲ୍‌ଟା ଟିକେ ଗୁଟେ ଗୁଟେ କରୁଥିବ, ଲେଟ୍ ହେସି ନା। ଦେଖୁନ୍, ଏଟା ଚକେଲ୍ କରୁଛେଁ, ଆଉ ଇଆଡ଼େ ଗୁଟେ ଗୁଟେ ଲଗେଇ ଦଉଛେଁ, ଆଉ ସିଆଡ଼େ ତରକାରୀକେ ବି ବସଉଛେଁ, ମସଲାଟା ସନ୍ତୁଳୁଛେଁ ସିଆଡ଼େ। ଏଟା ମସଲା ଦେଖୁନ୍, ଅଦା, ଲେସୁନ୍, ପିଆଜ୍ ତେଲ୍ ବାହାରି ଆଏଲାନ। ଏନ୍ତା କି ମୁଇଁ କରସି, ଆପଣମାନେ କେନ୍ତା କରସନ୍ ମୁଇଁ ନାଇଁ ଜାଣି। ଏଟା ନୁନ୍, ହଲ୍ଦି ଆଉ ପାତଲ୍ଘଣ୍ଟା ସବୁ ଥରକେ ଦେଇ ଦେଇଛେଁ। ପାତଲ୍ଘଣ୍ଟା ବିଲବା ନା, ହେଥିଲାଗି ହେଥି ମୁଇଁ ନୁନ୍ ହଲ୍ଦିକେ ଦେଇଦେସି। ଆଉ ଢାପିଦେମା ଟିକେ। ଆରେ ଚକେଲ୍‌କେ ବି ଦେଖୁଥିମା। ଦେଖୁନ୍, ମୋର୍ ଚ୍ୟାନେଲ୍‌କେ ଯେନ୍‌ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର୍ କରୁନ୍। ଆଉ ଫେସବୁକ୍‌ରେ ଯେନ୍‌ମାନେ ଦେଖୁଛନ୍ ବି ଲାଇକ୍ କରୁନ୍, କମେଣ୍ଟ କରୁନ୍। କମେଣ୍ଟ କଲେ ହିଁ ଭଲ୍ ଲାଗ୍‌ବା। ଆଉ ଫଲୋ କରୁନ୍। ଠିକ୍ ଅଛେ। ଆଉ ଦେଖୁନ୍, ଇଟା କେନ୍ତା କି କରିଛେଁ ଯେ। କାଲି କରିଥିଲି ଇଟା, ଆଜି ଛାଡୁଛେଁ। ଭଲ୍ ଲାଗୁଥିଲା। ତରକାରୀକେ ଗୁଣ୍ଡ ମସଲା ମୁଇଁ କରିଥିସି, ଆଘରୁ ଦେଇକି ସନ୍ତୁଳିସି। କାଁ କରିକି ମୁଇଁ ତ ଭଜା ଭୁଜି କରିକି ନାଇଁ କରେ, ଖାଲି ଗରମ୍ କରିଦେଇକି ଗୁଣ୍ଡ କରିଥିସି। ହେଥିଲାଗି ବାଟ୍‌ଲା ମସଲା ବାଗିର୍ ଲାଗ୍‌ସି, ଭଲ୍ ଲାଗ୍‌ସି। ଆପଣମାନଙ୍କର ବି ସୁବିଧା ହେଲେ ହେନ୍ତା କରିକି ରଖ୍‌ବେ, ସୁବିଧା ହେବା, ଭଲ୍ ଲାଗ୍‌ବା। ବାଟ୍‌ଲେ ଯେନ୍ତା ମସଲା ଲାଗ୍‌ସି, ହେନ୍ତା ଲାଗ୍‌ସି। ବହୁତ୍ ଜଣ୍ ପ୍ୟାକେଟ୍ ମସଲା ଖାଏବାର୍ ଲାଗି ପସନ୍ଦ ନାଇଁ କରନ୍, ସେମାନେ ଏନ୍ତା କରି ରଖ୍‌ଲେ ଆରାମସେ କରିକି ଖାଇପାରବେ, ଭଲ୍ ଲାଗ୍‌ବା। ଆଗକାଳ ଲୋକମାନେ ତ ବାଟି ବାଟି ଖାଉଥିଲେ, ଆମେ ଆଜିକାଲି ସୁବିଧା ଦେଖୁଛୁଁ। ଆଉ ଦେଖୁନ୍, କସ୍ତୁରୀ ମେଥି ଟିକେ ପକେଇ ଦଉଛେଁ। ତାପରେ ଏଟା ପକେଇଦେଲି ମୁଇଁ। କସ୍ତୁରୀ ମେଥି, ହେଙ୍ଗୁ ଇଟା ମାନେ ପୁରା ଲାଷ୍ଟକେ ପକାସି। ଯେନ୍ ତରକାରୀ ହେଇ ଆସୁଥିସି ବି ପକାସି। ଟିକେ ଗୁଟେ ଗୁଟେ ଥରେ ଦି ଥର ଫୁଟବାର୍ ଲାଗି ଥିବା ଆଉ ପକାସି। ଦେଖୁନ୍, ଏଟା ତରକାରୀ ମୋର୍ ହେଇଗଲାନ। ଆଉ କାଣା ଭଲ୍ ଲାଗ୍‌ସି ନା, ଏଥି ମାଖନ୍ ଟିକେ ଦେଇଥିଲେ ବି ଭଲ୍ ଲାଗ୍‌ସି ଯେ ମୁଇଁ ଆଜି ମାଖନ୍ ନାଇଁ ଦେଇ, ଭୁଲି ଗଲି ଦେବାର୍ ଲାଗି। ମାଖନ୍ ନହେଲେ ଥିଲା। ଆଉ ମୋର୍ ଚକେଲ୍ କରବାର୍ ପ୍ରୋସେସ୍ ତ ଜାଣିଛନ୍। ଆଉ ମୁଇଁ ତଳ ଆଡ଼େ ତେଲ୍ ନାଇଁ ଦିଏ, ଉପର୍ ଆଡ଼େ ତେଲ୍ ଦେଇଥିସି। ଦେଖୁନ୍, ଏଇଟା ଆମର୍ ଟିଫିନ୍ ଆଜି।